ଦେଖୁନ୍, ଆମେ CCH ହିସାବରେ ପହଲେ ଆମେ ହାତ ଶିଖବାର କଥା। ତାରପରେ ଆମେ ଛୁଆମାନକେ ବି, ଯେନ୍ ଛୋଟ ଛୁଆମାନେ ଅଛନ୍, ସିଧା ଦୌଡ଼ିକି ଯାଉଥିବେ ଆଉ ନଲକୁଆନେ ଧୁଇ ଯାଉଥିବେ, ଦେଖୁଥିବେ, ଆପଣ ତ ବାଡ଼ଉଥିବେ, ହେଲେ ଆମେ ବି ଟିକେ ଛୁଆମାନକେ ଶିଖାମୁ। ସବୁନୁ ପହଲେ ମୁଇଁ ଯେନ୍ତା କରୁଛେ ହେନ୍ତା କରବେ, ହେଲା? ପହଲେ ମନେ କରୁନ୍ ଟେପ୍ ନୁ ପାଏନ୍ ପଡୁଛେ, ଟିକେ ହାତ ଛିନୁନ୍, ଏନ୍ତା କରୁନ୍, ଟିକେ ପାଏନ୍ ପଡୁଛେ, ଉଦା ହେଲା, ଟିକେ ଉଦା ହେଲା ତ ସବୁଆଡ଼େ। ଏଖେନ୍ ସାବୁନ କିମ୍ବା ସର୍ଫ ଯେନ୍ଟା ଅଛି ଟିକେ ନଉନ୍, ଆଉ ଟିକେ ଲଗାଉନ୍। ସର୍ଫ ନି ଆଜ୍ଞା। ସାବୁନରେ ବି ହେବା। ସାବୁନ, ହ୍ୟାଣ୍ଡ ୱାଶ। ହଁ, ହ୍ୟାଣ୍ଡ ୱାଶ କିମ୍ବା ସାବୁନଟା ବଢ଼ିଆ। ଗୁଟେ ଗୁଟେ ଜାଗାରେ ଆଗେ ସର୍ଫ ନି ଥିଲା। ଏ, ତୋକେ ମୁଇଁ ଡେଟଲ ଦେଇଥିଲି, କାହିଁ ଦେଲୁ? ୟୁଜ ବି। ଡେଟଲ ଦେଇଥିଲି ଯେ କାହିଁ ଦେଲୁ? ହେଲା, ଲଗେଇ ସାରଲେ ସାବୁନକେ ରଖି ଦଉନ୍। ଏଖେନ୍ ସବୁନୁ ପହଲେ ଟିକେ ଏନ୍ତା କରୁନ୍। ହେଲା, ବୁଟା ବାହାରୁଛେ? ହଁ। ତାରପରେ ଉପରେ ଟିକେ ସାବୁନକେ ଲଗାଉନ୍। ଏତାର ଉପରେ ଟିକେ ସାବୁନକେ ଲଗାଉନ୍। ଲଗେଇ ସାରଲା ପରେ ଇ ଡେବ୍ରି ହାତର ଆଙ୍କିକେ ଏନ୍ତା ଏନ୍ତା କରୁନ୍। ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ଗୁଟେ ହାତେ କେତେଟା ଆଙ୍କି ଦିଶି ପିଲାମାନେ? ପାଞ୍ଚଟା। ଏଖେନ୍ ଇ ହାତ। ଛଅ, ସାତ, ଆଠ, ନଅ, 10। ହେଲା, ସଫା ହେଇଗଲା। ଏଖେନ୍ ଟିକେ ଏନ୍ତା ଏନ୍ତା କର, ଏନ୍ତା ଏନ୍ତା କର, ଇଆଡ଼ୁ ବି ଏନ୍ତା ଏନ୍ତା କର। ଏଖେନ୍ ଇ ହାତର ବି ଏନ୍ତା ଦୁଇଟା ଆଙ୍କି ମଝିରେ ଯେନ୍ ସନ୍ଧି ଅଛେ, ସନ୍ଧି ଜାଗାର ସଫା କର, ଇଆଡ଼େ ବି ସଫା କର। ହେଲା, ଆଉ ଡଟ୍ ଟିକେ ଯେନ୍ ସେହି ଲାଗିଛେ, ଟିକେ ରାମ୍ପ। ହେଲା, ଇ ହାତେ ବି ସେହି ଶୁଆ ଲାଗିଛେ, ଟିକେ ରାମ୍ପ। ହେଲା, ଆଉ ମାର୍ ଧର ହଉଥିସ, ଏଇଟା ହେଟା କରୁଥିସ ବେଲକି ବି ସେହି ଲାଗିଛି, ଇଆଟା ବି ଟିକେ ରାମ୍ପ। ଇ ହାତ ବି ଏଟା ଟିକେ ରାମ୍ପ। ହେଲା, ସବୁ ରାମ୍ପି ରୁମ୍ପା ସାରଲ? ହଁ, ଏଖେନ୍ ଧୁଇ ଦିଅ। ଚଲ ଧୁଅ। ହେଲା, ପୁରା ସଫା କରି ଧୁଅ। ଯଦି ସରଗୁଥିବା ହାତଟା, ହେଲେ ଜାନବ ସାବୁନ କଣିକା ଅଛି। ଟିକେ ବଢ଼ିଆ ସେ ଧୁଇ ଦବ। ଧୁଇ ଧୁଆ ସାରଲ? ହଁ, ଏଖେନ୍ ଏନ୍ତା ଏନ୍ତା ଝାଡ଼ି ଦିଅ ଟିକେ ପାନିକେ। ହଁ, ଏଖେନ୍ ଏନ୍ତା ଏନ୍ତା କରିଦିଅ। ନେଇ, ନେଇ, ନେଇ। ରୁମାଲ ତ ନେଇ ଆନି। ହେଲା, ଏନ୍ତା ଏନ୍ତା। ଏନ୍ତା ଏନ୍ତା କରମା କି? ନେଇ କରୁ। ନେଇ କରୁ। ହେଲେ ହାତେ ପାଏନ୍ ଲାଗିଛେ, କେନ୍ତା ଶୁଖାମା? ହେଲେ ଏନ୍ତା ଟିକେ ରଖମା, ହେଲା। ଯଦି ଆମର ସଫା ଟାଉଲିଆ ଅଛେ, ଏନ୍ତା ଏନ୍ତା ବଦଲା ସଫା ଟାଉଲିଆରେ ପୋଛି ପାରମା। କିନ୍ତୁ ଆମେ ଯେ ପ୍ୟାଣ୍ଟ ସାର୍ଟ ପିନ୍ଧୁଛୁଁ, ଖେଲୁଛୁଁ, ବୁଲୁଛୁଁ, କୁନ୍ଦୁଛୁଁ, ଘେସରୁଛୁଁ ଛୁଆମାନେ, ନା? ତ ହେଥିଲାଗି ଏନ୍ତା ଏନ୍ତା ନି କରୁ, ଆପଣମାନେ ଜାଣିଛନ୍। ହେଲା, ଇଏ ହେଲା।